ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ତ ଆଜ୍ ଅଛେ ଆମର ଝାପଡ଼ାରେ ମିଟିଂ, ଆଉ ଆମର ଷ୍ଟାଫର ସବୁ ପିଲାମାନେ ନା ଅଧା ବାଟେ ସବୁ ପୁରା ଗୁଟେ ଜାଗାରେ ଆମେ ଏଟା ଆକ୍ଟିଭ ହେଇଗଲୁ କହ ତ ଯିବାର ଲାଗି। ଆଉ ଆଜ୍ଞା ମାନେ ଟିକେ ହ୍ୟାଲୋ କହିଦିଅ ତ। ହେଟା ଆଜ୍ଞା ମାନେ ଆମର ସବୁ ଅଛନ୍, ଦେଖି ପାରୁଥିବ ଏଠାନେ। ତ ମିଟିଂ ତ ଅଛେ, ମିଟିଂ ଆଗରୁ ଆମେ ଭାବୁଛୁଁ ଟିକେ ଇକୋ ପାର୍କ ଢୁକି ଯିମୁ, କାଏଁଜେ ବୋଲେ ଘଣ୍ଟାଟେ ଆମର ପାଖେ ଟାଇମ୍ ଅଛେ। ତେଣୁ ଦେଖମା ଇକୋ ପାର୍କ କେନ୍ତା ଅଛେ, ବହୁତ ଦିନ ପରେ ଯିମା ଆଉ। ଚଲୋ। ଏଟା ଆମେ ପହଞ୍ଚି ଗଲୁ, ଦେଖି ପାରୁଥିବ ଇକୋ ପାର୍କ ଆମର ବାସ୍ ଏଠାନେ ଏଟା। ଆଉ ସିଆଡ଼େ ରହେଲା, ଦେଖି ପାରୁଥିବ ସେଟା ପ୍ରଜାପତି ବାଗିର ଉଡୁଛେ, ଏଟା ହଉଛେ ଆମର ଏୟାରପୋର୍ଟ, ଏୟାରପୋର୍ଟର ସେଟା ଚାଲିଛେ ଏଟା। ଆଉ ଏଟା ଦେଖ, ସବୁ ଏଟା ପଲେଇ ଆଇଲେନ। ଭାବୁଛେଁ ଟାଇମ୍ ନି, 1:30 ବଜକେ ମିଟିଂ ଅଛେ। ବେଲେ ଯିସୁଁ ଟିକେ ଇକୋ ପାର୍କ ଆଡୁ ଟିକେ ବୁଲି ଆସୁଁ। ଦେଖି ପାରୁଥିବ ଏନେ ଆଇସ୍କ୍ରିମ୍ ବି ଅଛେ, ଯାହାକେ ଯଦି ଆଇସ୍କ୍ରିମ୍ ଅଛେ ଖାଇବାର ଅଛି ବୋଲେ ଏଠାନେ ସବୁ ପ୍ରକାର ମିଲି ଯାଏସି। ଆଉ ଏଟା ଝାରସୁଗୁଡ଼ାର ଇକୋ ପାର୍କ ଏଟା ଦେଖ। ଆମର ଇଆଡୁ ରାସ୍ତା ଅଛେ, ଦେଖ, ଇଆଡୁ ବି ଅଛେ, ଆମେ ଇଆଡୁ ଆସୁଁ, ଏଟା ତାଲମାଲ ବାଟେକିରି, ଏଟା ତାଲମାଲ ବାଟେକିରି ଆସୁଁ। ଏଟା ଇଆଡ଼କେ ଅଛେ, ମଝିରେ ପୁରା ଜଙ୍ଗଲ ଟାଇପର ଅଛେ ଆଉ ଭଲ୍ ଅଛେ, ଏନ ପରିବେଶଟା ଭଲ୍ ଲାଗୁଛେ ପୁରା ଆଉ। ଯୋ। ଏ ଦେଖ ରେ, ଏରୋପ୍ଲେନ ଉତରୁଛେ କେନ୍ତା ଯେ। ଏନା ଜଣା ନି ପଡ଼େ। ସେ ଆଡ଼କେ ହେ ତାଲମାଲ ଦି ଥିବ ବୋଲେ ପାଖେ ଜଣା ପଡ଼ସି ପୁରା। ହଁ। ହଁ। ଦେଖ, ଏଟା ଝାରସୁଗୁଡ଼ାର ଆମର ଇକୋ ପାର୍କ ଲାଗିଛେ ହାତୀର, ବାକି ହାତୀ ହୁତାର ହେନ୍ତା କିଛି ନି ନ ଏଠାନେ। ହାତୀର ନି ନ ଏଠାନେ। ଲାଗିଛେ ବାକି ହାତୀରଟା। ଚଲୋ, ଏଟା ଆମର ପାର୍ଟି ବାଲା। ଏଇନା ଫଟୋଟେ ପହଲା ଉଠେଇ ପକଉଁ, ଆଉ ଭିତରକେ ପ୍ରବେଶ କର୍ମା। ମୋର୍ ଚାବି ଧରଲି କେଁ? ଦେଖ, ଆମର ଏଟା ଏଣ୍ଟ୍ରି ଏଇଟା। ଝାରସୁଗୁଡ଼ା ଇକୋ ପାର୍କର ପୁରା ଏଣ୍ଟ୍ରି କେନ୍ତା ମସ୍ତ ଲାଗୁଛେ, ପୁରା ଗୁଟେ ଅଲଗା। ହ୍ୟାଲୋ ଗାଇସ୍, ଏଟା ଆମର ହ୍ୟାଲୋ ଗାଇସ୍ ବୋଲେ ମତେ ମଜାକ କରିଦେଲା ଲୋକେ ଲାଗୁଛେ। ଠିକ୍ ଅଛେ, ଆମେ ଏଣ୍ଟ୍ରି କର୍ମା ଏଖେନ୍, ଫଟୋଟେ ଉଠେଇ। ଏଠାନେ ଏଟା ଦେଖ ଯେ ଟିକେଟ ଅଛେ ଆଉ 20 ଟଙ୍କା ଲେଖା ଜଣକେ। ଯଦି ବାଇକ୍ ଯେ ଆନିଛେ ବୋଲେ 10 ଟଙ୍କା, ଚାର୍ ଚକିଆ ଯଦି ଥିବା ବୋଲେ 20 ଟଙ୍କା, ମାନେ ଜଣେ। କଲେକ୍ସନ କର। ମ୍ୟାଡମ କହୁଛନ୍ କଲେକ୍ସନ କର ସମସ୍ତଙ୍କର। ଏ ଆଉ 10 10 ମାର ମୋଟାରେ। 30 30 ଟଙ୍କା ମାର, ମୁଇଁ ଆଉ କେତେ ଟଙ୍କା ଲେଖା ଦେଉଛି। ଚାରିଟା ବାଇକ୍ ଅଛି। ମୁଇଁ 20 ଦେବି ନା? ବାଇକ୍ ଚାରିଟା। ବାଇକ୍‌ର 10 10 ଟଙ୍କା ନା ମ୍ୟାଡମ? ତମର ଦେଇକରି ଯାଅ, ବୁଲାପ ନି ଆସି। ଗାଡ଼ି ଆଗି ଆଣଲେ ଗାଡ଼ି ଦେଖିଲେ କହେବେ। ହେଁ? ସବୁ ଚଲବା। ଗାଡ଼ି ନମ୍ବର ଲାଗିବ। ଫୋର୍ ବାଲା, ଏ କିଏ ରେ? ସିଙ୍ଗଲ ସିଙ୍ଗଲ ବାଇକ୍ ବି ଲେଖିଲା ବାକି ମ୍ୟାଡମ। ଶୁନ, ଗୁଟେ କର କରି ଦଉଛେ, ଆଉ ବାକିର ନି କର, ହେଲା? କାଁ କରି କର? ହଁ, ଗୁଟେର ବି ଲାଗ୍ସି, ତମେ ଭିଡିଓ କରୁଛ ତ? ଗୁଟେର ବି ଲାଗ୍ସି, ଆଉ 10ଟାର ବି ଲାଗ୍ସି, ସିଙ୍ଗଲର ବି, ଟୁ ହ୍ୱିଲରର ବି ଲାଗ୍ସି, ଫୋର୍ ଟୁ ହ୍ୱିଲରର 20 ଟଙ୍କା ଆଉ ବାଇକ୍‌ର 10 10 ଟଙ୍କା। ଯେ ବି ଆସବ ଏଠାନେ ଦେଖ ଇକୋ ପାର୍କ, ବଢ଼ିଆ ସୁବିଧା ଅଛେ, କାଏଁଯେ କହ ତାଙ୍କର ବ୍ୟବହାର ବି ବହୁତ ବଢ଼ିଆ ଲାଗଲା ମ୍ୟାଡମଙ୍କର, ସେମାନେ ପୁରା ବୁଝେଇକିରି କହି ଦଉଛନ୍ ସବୁ। ଆଉ ଠିକ୍ ଠାକ୍ ବଢ଼ିଆ ଲାଗଲା। ଆଉ ଆମେ ଏଣ୍ଟ୍ରି କରଲୁ ଏଟା ଭିତରକେ, ଆଉ ସେନେ ଟିକେଟ ଫିକେଟ କରି ପକାଲୁ। ସେଟା ଆମେ ମଜାକରେ କହି ଦଉଥିଲୁ, ବାକି ବାଇକ୍‌କେ 20 ଟଙ୍କା, ଚାର୍ ଚକିଆ ଯଦି ଥିବା ବୋଇଲେ 40 ଟଙ୍କା। ହେଁ? ହଁ, 20 ଟଙ୍କା ଚାର୍ ଚକିଆ ଆଉ ବାଇକ୍‌ର 10 ଟଙ୍କା, ବାଇକ୍‌ର 10 ଟଙ୍କା ପରେ, ବାଇକ୍‌ର 10 ଟଙ୍କା। ଆଉ ମୁନୁଷର ଆମେ ଯଦି ଭିତରକେ ପ୍ରବେଶ କର୍ମା ବୋଇଲେ ଜଣ ପ୍ରତି ଯେତେ ଲୋକ ବି ମୁନୁଷ ଆମେ ଭିତରକେ ପ୍ରବେଶ କର୍ମା, 20 ଟଙ୍କା ଲେଖା ଲାଗ୍ବା। ଏଟା ଦେଖ, ଚଲବାର୍ ନାଇଁ କହ, ଆମେ ଏଖେନ୍ ଅଫ୍ ସିଜନରେ ହିଁ ଆସିଯାଇଛୁଁ ଏଟା। ଆଉ ଏଟା ଦେଖ, ଏଟା ଭିତରର ଭିଉ, ଏଟା ଏଣ୍ଟ୍ରିଟା ଅଛେ ଏଟା ନା, ମସ୍ତ ଲାଗୁଛେ ପୁରା ଏଟା। ବଢ଼ିଆ ଅଛେ। ଏନେ ଯଦି ସନ୍ଧ୍ୟା ଟାଇମରେ ଆସବାର୍ ବେଲେ ଭଲ୍ ଲାଗ୍ବା କହ ତ ଟିକେ। ଏଠାନେ ପୁରା ମାନେ ଭଲ୍ ଲାଗ୍ବା, ଏକଦମ୍ ଲାଇଟ୍ ଫାଇଟ୍ ଜଲବା, ପାଏନ୍ ଚଲବା ବେଲେ ଭଲ୍ ଲାଗ୍ବା। ଆଉ ବହୁତ ଖାଲି ଖାଲି ଲାଗୁଛେ ହୋ, ଖାଲି ଖାଲି ଲାଗୁଛେ ଇଏ ବୋଲଛେ। ଏଟା ଦେଖ, ଏଟା ଚାଲି ଚାଲିକିରି ଯାଉଛୁ, ମାନେ କାଏଁ ଗଛ ମାନେ ହେଟା ମସ୍ତ ଲାଗୁଛେ ପୁରା। ନି, ଆକ୍ଚୁଆଲି ଥିଲା ହେଟା, ସଫା କରୁଛନ୍ ଲେଖେ ଲାଗୁଛେ। ମରିଯିତା। ଠିକ୍ ନ ଅଛେ କହ। ଏଟା ମାନେ କାମ୍ ମାନେ ଏଖେନ୍ ଚଲୁଛେ, ଘାସ ମାନେ ସବୁ ଥିଲା ଏଟା, ଏଟା ସବୁ କାଟି କୁଟା ଦେଇଛନ୍ କହ ତ, ଏଖେନ୍ ସଫା କରୁଛନ୍ ଏଟା। ଦେଖ କେତେଟେ ଘାସ ଲାଗିଥିଲା ପୁରା। ଏଟାକେ ସବୁ ଏଖେନ୍ ସଫା କରୁଛନ୍ ବୋଲି ଖାଲି ଖାଲି ଲାଗୁଛେ। ସଣ୍ଡେ ଦିନ ପ୍ରାୟ ପ୍ରାୟ ଭିଡ଼ ରହେସନ୍ ଇ ଜାଗାରେ। ଆଉ ସେଆଡ଼େ ବି ହେଟା କଫି ଷ୍ଟଲଟା ଗୁଟେ ଅଛେ। ଏଠି ବସବାର୍ ମାନେ ବି ଜାଗା ଅଛେ ସବୁ। ଇଟା କାଁଟେ ହୋ? କଫି ଷ୍ଟଲଟେ କେଁ? ଟଏଲେଟ, କଫି ଷ୍ଟଲଟେ କାଣା ଗୁଟେ ଆଏ ଏଟା। ଇନେ ନି ନାସ୍ତା ପତର ମିଲୁଥିଲା ହେଠାନେ ହୋ। ହୋଟେଲ ଟାଇପର ଆଏ କାଣା ଗୁଟେ। କାଫେ ଏଟା, ହଁ। କାଫେ ଭଲ୍ ଚଲୁଥିଲା। ନି ଖୁଲୁଥିବେ ଯେ, ଖୁଲୁଥିବେ ଏଟା। ସନ୍ଧ୍ୟା ଟାଇମରେ ଏଟା ଖୁଲୁଥିବେ। ମିଶନ ଶକ୍ତି କାଫେ ଅଛେ ଏଟା। ଗ୍ରୁପ ବାଲାଙ୍କର, SHG ଗ୍ରୁପର ଏଠାନେ। ଦେଖ, ତାଲା ମରି ଯାଇଛେ କେବୁ। ବୋଲେ ନି ଖୁଲବାର ବୋଲଛେ। ବୋଲେ ଇ ହାଲେ ହାଲେ ହେନ୍ତା ହେଲେ ନି ଖୁଲବାର, ହଁ। ବୋଲିବା ନି ହଉ, ଫିଙ୍ଗର ପ୍ରିଣ୍ଟ ପଲେ ବୁଲା ଯିବା, ନି ଛେଉନ। ଗୁପାଡ଼, ହଁ। ଦେଖ ଏଟା ମାଡ଼ ଚଲୁଛେ ଏଟା, ବାପରେ, ହଁ। ଦେଖୁଁ ତ, ଦେଖୁଁ, ଦେଖୁଁ, ଦେଖୁଁ। ଆଉ ଥରେ, ଆଉ ଥରେ, ହଁ, ହଉଛି, ହଉଛି, ହଉଛି। ଭଲ, ଭଲ। ବାର ଲାଇଟରେ ମାଡ଼ ଚଲୁଛି। ଗଛ କି ନୁହେଁ, ନୁହେଁ ନା, ସିନେରୀ ଗଛ। ହଁ, ସିନେରୀ ଗଛ। ଦେଖ, ଚାଲି ଚାଲି ଯିବ। ମର୍ଣ୍ଣିଂ ୱାକ୍ ଲାଗି ବଢ଼ିଆ ଅଛି, ବାକି ତ ହେନ୍ତା ଢୁକିକି ନି ଦିଅନ୍ତ ନା ବିନା ଟିକେଟରେ। ନେଲେ ମର୍ଣ୍ଣିଂ ୱାକ୍ ବଢ଼ିଆ ଅଛି। ଏଟା ସେ କାଁ ପେହରି ବନାସନ୍ କାଁ ଯେ? ଏଇ ହୋ, ଏଟା ନ ଛୁଆ ଥିଲୁ ବୋଲେ ଆଗେ ଏଟା ଖେଲୁଥିଲୁ ଏଥି। ଏଟା ତ ମୁଇଁ ଖାଉଥିଲି। କାଁ ଏଟା, ଏଟା? କାଁ କଣ ଅଛି? ହେଁ? ଫଲ୍ ଫଲ୍ସି ବେଲେ? ହଁ। ତ ଫାଇନାଲି ଦେଖିପାରୁଥିବ ଆମର କୁଆଁରମାଲ ଯାତ୍ରା, ଯେନ୍ କି ସୁବ୍ରତ ନାୟକ, ଆପଣମାନେ ଜାଣିଥିବ, ମା ଅନ୍ଧାରୀ ଦୁର୍ଗା ପୂଜା ଯେନ୍ଠାନେ ତାମାନେ ଆରମ୍ଭ କରିଥିଲେ ଆମର ଜଙ୍ଗଲ ସୁରକ୍ଷା ଲାଗି। ତାଙ୍କର ବାପାର ନାଁ ଥି ଇ ପାର୍କଟାକେ ବନିଛେ। ଅବଶ୍ୟ ସବୁବେଲେ ଏନେ ଖୁଲା ନି ରହେ, ଯେତେବେଲେ ଆମର ସେପ୍ଟେମ୍ବର 5 ପରିବେଶ ସୁରକ୍ଷା ଦିବସ ଆଏସି, ସେତ୍କି ବେଲେ ଖୁଲା ହେସି। ଆମର ଏଠାନେ ଯେତେବେଲେ ଫରେଷ୍ଟରେ କାମ କରୁଥିଲି, ଏନେ ଆମକେ ଆୱାର୍ଡ ମାନେ ବି ମିଲିଥିଲା। ତ ଏଟା ଦେଖିପାରୁଥିବ, ଏଠାନେ ଲେଖା ହେଇଛେ, ଏଟା ଆମର ଡକ୍ଟର ଧ୍ରୁବରାଜ ନାୟକ, ଏଟା ମ୍ୟାଣ୍ଡେଟ୍ ଫରେଷ୍ଟ। ଇ ଜାଗାଟା ଏଖେନ୍ ଲକ୍ ଅଛେ, ଦେଖିପାରୁଥିବ ଏଟା। ଆଉର୍ ଆର ସାଇଡ୍ ଟା ଦେଖ, ତାଙ୍କର୍ ନାଁରେ ହେଟା ବନିଛେ ଏଟା। ଆର ସାଇଡ୍ ରେ ବହୁତ ବିରାଟ, ମାନେ ଗଛ୍ ମାନେ ତାଙ୍କର୍ ନାଁ ଥି ଲଗା ହେଇଛେ ଏଟା। ଆଉ ସିଆଡ଼େ ପ୍ରୋଗ୍ରାମ ମାନେ ବି ହେସି ସେଟା। ବହୁତ ବଡ଼ ବଡ଼ ପ୍ରୋଗ୍ରାମ ମାନେ ସେ ଜାଗାରେ ହେସି ଏଟା। ଆଉ ସେ ଜାଗା ଏଟା ଧ୍ରୁବରାଜ ନାୟକ ଆଜ୍ଞାଙ୍କର, ତାଙ୍କର ଯିଏ କି ଆଘେ ମାନେ ଆମର ପଶ୍ଚିମ ଓଡ଼ିଶାର ଯେନ୍ ୟୁନିଭର୍ସିଟି ମାନେ ଅଛେ, ସେଥିର୍ କୁଲପତି ଥିଲେ। ଆଉ ତାଙ୍କର୍ ଏଖେନ୍ ଡେଥ୍ କରିଗଲେନ ସେ ଆଜ୍ଞା। ଆଉ ତାଙ୍କର୍ ନାଁରେ ସେଥିର୍ ଲାଗି ଏଖେନ୍ ଯେହେତୁ ତାଙ୍କ ପରିବେଶ ଲାଗି ବହୁତ କାମ କରିଛନ୍, ସେଥିର୍ ଲାଗି ଆମର ଏଖେନ୍ ତାଙ୍କର୍ ନାଁରେ ଏଇଟା ଇ ପାର୍କଟା ବନିଛେ। ଆଉ ସେନ୍ ଦେଖ, ଏଇଟା କଟେଜ, ଆଜ୍ଞା ମାନେ ଆମର ଫଟୋ ଫୁଟା ଉଠଉଛନ୍, ଦେଖିପାରୁଥିବ। କଟେଜ ବୋଲେ କାଣା, ରାତ୍ରି ଯାପନ ହେବା, ଠିକ୍ ଅଛି? ରାତି ଏନେ କଟେଜଟା ଅଛି, ଦେଖିପାରୁଥିବ ଏଠାନେ। ଭଲ୍ ଅଛେ କହ, ବାକି ହେତ୍କି କର୍ କାମର ଏ ନି ହୁଏ, ବାକି ଠିକ୍ ଅଛେ। ଦେଖ ଏଟା ଘର୍ ମାନେ ବି ଏଠାନେ ଯେନ୍ଟା ବି ଅଛେ, ଏଟା ଦେଖ, ଏଟା ଦେଖ, ଏସି ଫେସି ଲାଗିକରି ବଢ଼ିଆ ଅଛି। ସିଆଡ଼େ ସୁଇମିଂ ପୁଲ୍ କି କାଣା ଗୁଟେ ବନବା ଲେଖେ ଲାଗୁଛେ, ସିଆଡ଼େ ବନ୍ଧଟା ଗୁଟେ ଅଛେ, ତ ସେଟା ଷ୍ଟାର୍ଟ ନୁହେଁ ହୁଏ ଲେଖେ ଲାଗୁଛେ ଏଟା। ତାହେଲେ ଖନନ ଚାଲିଛେ ବନ୍ଧର। ପାଏନ୍ ପୁନା ମଝିରେ ଭରିଥିଲେ ଯେ ସେଟା, ହଁ, ଜରି ଲଗେଇକିରି ପଲିଥିନ୍ ଡସେଇକିରି ଏଟା ବନା ହେଇଥିଲା। ଅଧା କାମ ନ ଏଟା ଅଟକିଛେ। ଏଥିରେ ପାଏନ୍ ପୁନା ବି ଯଦି ବୋଟ୍ର ସୁବିଧା ବି ଯଦି ହେଇଯିବା ବୋଲେ ଭଲ୍ ଲାଗ୍ବା। ଆଉ ଭଲ୍ ଲାଗ୍ବା। ବହୁତ୍ କାମ୍ ଅଛେ ଏଠାନ୍କେ, ଆହୁରି ଯଦି କରବେ ବୋଲେ 5-10 ବରଷ ଲାଗିଯିବା ଏଟା। ଏଇଟା ଆମେ ବାହାରୁଛୁ ଏଖେନ୍ ଯିବାର୍ ଲାଗି। ଆମେ ସିଆଡ଼େ ଏୟାରପୋର୍ଟ ଆଡ଼େ ବି ଟିକେ ଯାଇପାରୁଁ। ଏଇଟା ଏକ୍ଜିଟ୍ କରା ହଉଛେ ଏଖେନ୍। ସତେ କେଁ ହୋ? ଦେଖ, ଏଇଟା ଆମର ରାଜେଶ ସାଙ୍ଗେ 10 ଟଙ୍କା ସତେ ପାଇଗଲ କେଁ ହୋ? ହେଁ ବୋଲେ ହେଲା। ନି, ଏଇଟା କାହାର, ଯଦି ଯାହାର ହଜି ଯାଇଛେ ବୋଲେ ଟିକେ କମେଣ୍ଟ କରବ। ଆମେ ଆସିକି ନେଇଯିବ, ନହେଲେ ଆମେ ଇକୋ ପାର୍କ ଆସିଲା ହବା। ତମ ଡିଟେଲଟା ଦେଇଦିଅ। କମେଣ୍ଟ କରବ ନିଶ୍ଚିତ ଭାବରେ। 10 ଟଙ୍କା ପାଇ ସତେ ପାଇଲ କି କେନ୍ତା ହୋ? ବନିଗଲ, ଆଜି ଗୋଟେ ଶୁଭ ହେ ତୁମ। ଇନ ସେ ଯେନ୍ ଅତାପଲ୍ଲୀରେ ପଟେ ନି ବନାସି କେଁ? 500 ଟଙ୍କା ମଡ଼େଇ ଦେଇଛେ, ଇନ ଆନି ସେ ନେବ ବୋଲିକିରି। କର ଏନ୍ତା ଖାଇତା। ଇନ 10 ଟଙ୍କା ମଡ଼େଇ ଏନ୍ତା କରି। ଏଟା ଆମର ଏକ୍ଜିଟ୍। ଦେଖ, ଏଖେନ୍ ଆମେ ଏଟା ଏକ୍ଜିଟ୍ କରୁଛୁଁ। ବୁଲାବୁଲି ସରିଗଲା, ବହୁତଟେ ବୁଲାବୁଲି କରିଦେଲୁ ଆଉ। ଚଲବା, ଆମର ପାଖେ ଟାଇମ୍ ବି ନି ଥାଏ, ଅଧା ଘଣ୍ଟା ନ ଖାଲି ବୁଲାବୁଲି କରଲୁ। ଏଟା ବାହାରିକିରି ଆମର ହେଲମେଟ୍ ମାନେ ବି ସେନେ ରଖା ହେଇଛେ, ଆଉ ନେଇକିରି ପଲାମା। କେନ ପାନି ପିଇବ? କେନ ପାନି ଅଛି ବେ? ଓ, ପିଇବା ପାନି, ହଇ ହୋ। ପିଇବାର ପାନି ସୁବିଧା ଅଛେ। ଏଟା ଷ୍ଟାଣ୍ଡ ଅଛେ ଗାଡ଼ିର, ଏଇଠି ଗାଡ଼ିର ରହବାର ବି ସୁବିଧା ଅଛେ। ଏଠାନେ ଗୁଟେ ପ୍ରତିମୂର୍ତ୍ତି କାହାରଟା ଗୁଟେ ଲାଗିଛେ, ଏଟା ସାମ୍ନା ଆଡୁ ଦେଖିଲେ ଜଣା ପଡବା। ଆଉ ଦେଖ, ଏଟା ଏଥିରେ ଭିଉ ଥିଲା ଏଟା। ଆଉ ଦେଖମା, ଏଟା କାହାରଟା ଗୁଟେ ପ୍ରତିମୂର୍ତ୍ତି ଗୁଟେ ଏଟା ଲାଗିଛେ ଏଠାନେ। ଏଠାନେ ଦେଖମା, ଏଟା କାହାର ନାଁ ଗୁଟେ ଲେଖା ହେଇଛେ ଏଟା। ଓ, ବୁଦ୍ଧ ପ୍ରତିମୂର୍ତ୍ତି ଏଟା। ବୁଦ୍ଧ ପ୍ରତିମୂର୍ତ୍ତିଟା ଲାଗିଛେ ଏଟା, ଦେଖି ପାରୁଥିବ, ଗୋଟେ ସାମ୍ନାରେ ହିଁ ପୁରା ଅଛେ ଏଟା। ଭଲ୍ ଅଛେ ଭିଉ। ଦେଖ ଏଟା, ଏଠାନୁ ଦେଖିଲେ ଜଣା ପଡୁଛେ। ଏଟା ପଲାଲା ବେଲେ ଟିକେ ମୁଇଁ ଭିଡିଓଟା ବନେଇ ଦଉଛେ ଏଟା ଦେଖ। ଆରୁ ଏଇଟା ଅଛେ ସେ ଏଣ୍ଟ୍ରିଟା। ତ ଠିକ୍ ଅଛେ, ଏଖେନ୍ ଆମେ ବାହାରୁ। 2 ବି ବଜିଗଲା, 2 ବଜେ ଆମର ମିଟିଂ ବି ଅଛେ। ଆଉ ଦେଖୁଁ, ଯଦି ହେବା, ଟାଇମ୍ ହେବା ବୋଲେ ଯିମା ଟିକେ ସିଆଡ଼େ ଏୟାରପୋର୍ଟ ଆଡ଼େ, ଝାରସୁଗୁଡ଼ା ଏୟାରପୋର୍ଟ।